ପୁରା ହେଇଗଲା ରେ। ଏ ବା, ମୋର୍ କୁକୁରାକେ କିଏ ନେଇଗଲା ରେ ବା? ମୁଇଁ କାଁ କରମି ରେ? କାଁ ହେଲା ବୋ, କାନ୍ଦୁଛୁ ଯେ? ମୋର୍ କୁକୁରା ମରିଗଲା ବୋ। କେତେ ବେଲେ ମରିଗଲା? କାଲି ଗା। କେନ୍ତା କୁକୁରା ଇଟା? ମୁଇଁ ଚରୁଥିଲା ଆରୁ, ଘରକେ ପାଏନ୍ ପିଇ ଗଲି ବୋଲେ ଆରୁ ନେଇ ଥାଇ ର ମୋର୍ କୁକୁରା। ଚୁପ୍ କର, ନି କାନ୍ଦ, ନି କାନ୍ଦ। ନି କାନ୍ଦ, ମୁଇଁ ଗୁଟେ ଘିନି ଦେମି, ନି କାନ୍ଦ। लेकिन एक सेकंड। लेकिन ये साला कर क्या रहा है यहाँ पे? ଏ ବା, ମୁଇଁ କାଁ କରସି ରେ ବା? ଏ ବା, ମୋର୍ ଗୁଟେ ବୋଲେ କୁକୁରା ଥିଲା ରେ ବା। ନାଇଁ କାନ୍ଦବ, ତୋତେ ବଢ଼େ ଗଞ୍ଜାଟେ କୁକୁରା ଘିନି ଦେମି। ହେନ୍ତା କୁକୁରା ମିଲବା କା ମାମୁ, ଜିଡ଼ିକ୍ ବଡ଼ ଗଞ୍ଜା ଆନିଦେଲେ ବି। ପୁରା ଜିଡ଼ିଟା ଗୁଟେ ଆନିମି, ତୁଇ ପୁରା ଖୁସ୍ ହେଇଯିବୁ, ଜାନଲୁ। ବାଝି ଫେ କିଏ ଗୁଟେ ମଲା ରେ? ଶଳା କାଲି ମୁଇଁ ନୂଆଖାଇ ଖାଇଛେଁ, ଆର୍ ଆଝି ଫେ କିଏ ଗୁଟେ ମରିଛେ। କେତେ ହେଲେ ଭୁଜି ଖାଏବ, ହଉ ଦେଖସି। ଏ, କାଁ ହେଲା ରେ, କାନ୍ଦୁଛୁ? ମୋର୍ କୁକୁରା ମରିଗଲା ବୋ। କୁକୁରା ମରିଗଲା? କେତେବେଲେ ଇଟା? କାଲି ଗା। ହେନ୍ତା କେଁ? ଆରେ ମରି ତ ଗଲା। କେନ୍ ଡକ୍ଟର ଫକ୍ଟର ନାଇଁ ଦେଖେଇଥିତୁ? ମୋର୍ କୁକୁରା ଡେଲିଭରି ଥିଲା ବୋ ରେ। ହେନ୍ତା କେଁ? ଡକ୍ଟର ନାଇଁ ଦେଖି। ନା କାନ୍ଦ। ଦେଖେଇ ନେମା ହେଲା। ମୋର୍ କୁକୁରା ତ ମାଇଟା ଥିଲା, ଡକ୍ଟର କେ ନାଇଁ, ନର୍ସ କେ ଦେଖେଇଥିତା। ନର୍ସ କେ? ନର୍ସ ତ ଇନେ ଅଛେ ରେ, ଇନେ ଦେଖେଇ ଦେଲେ ତୋର୍ କୁକୁରା ଭଲ୍ ହେଇଯିବା। ହେଁ? ଆରୁ ହେନ୍ତା କୁକୁରା ନାଇଁ ମିଲେ ନ। ମିଲବା ରେ, ତୋର୍ ଭାଇ ଯୋ ଖୁଜୁଥିଲା, ଯିମା ତୋର୍ ଭାଇକେ ପହେଲାରୁ। ହଁ, ଚାଲ୍ ସେନେ। ମୁଇଁ ନାଇଁ ତ 300-400 ଦେଇକରି ଗୁଟେ ଗାଏ ଘିନି ଦେମି ଚୋରା। ହଁ, ଯା। କଥାଟେ କହେମି, କାହାକେ ନାଇଁ କହେ। ହଁ, କହ। କହ, କହ। କହ, କହ। ନାଇଁ ବୋ, ତମେ କହି କୁହା। ନାଇଁ କହୁଁ। ମା କସମ ଖା। ମା କସମ ନାଇଁ କହୁଁ ଆମେ। ତୁଇ ମା କସମ ଖା। ମା କସମ ବୋ, ନାଇଁ କହୁଁ। ତମେ କହିଦେଲା ଫିର୍? ନାଇଁ କହୁଁ। ତୁଇ କାନ୍ଦବା ଯେ। ଏ, ନାଇଁ କହୁଁ ବୋ। ନାଇଁ କହୁଁ, ସଦା କସମ ଖାଇ ନ ପରେ ହୋ। ଶୁଣ, ଶୁଣ, କହୁଛେଁ। ସେ ତାର୍ କୁକୁରା ପରେ ମରିଗଲା ରେ। ତା ଗୁଟେ ବେକାର କଥା ଗୁଟେ କହେସ କାଁ? ନୂଆଖାଇ ଦିନ ପରେ ଆମେ ଚାରଟା ଛେଲ୍ ଆଉ ଦୁଇଟା କୁକୁରା ମାରିକି ଖାଇଛୁଁ ପରେ ହୋ। ହଁ ଯେ, କାଁ ହେଲା ସେ କାନ୍ଦୁଛେ ଯେ ରେ? ତାର୍ କୁକୁରା ପ୍ରେଗନେଣ୍ଟ ଥିଲା, ଜାନିଛୁ କି ନି? ସେ ନାଡ଼ ହେଇଛେ, ପିଲା ପ୍ରେଗନେଣ୍ଟ ଅଛେ? ନାଇଁ ସେ ରେ, ମାଇ କୁକୁଡ଼ା। ମୁଇଁ ପିଲା ପ୍ରେଗନେଣ୍ଟ ଅଛେ ବୋଲୁଥିଲି। ନାଇଁ ସେ ରେ ବେଟା, ଚାଲ୍। ହ୍ୟାଲୋ। ହଁ, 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 ଯାଉଛେଁ, ଯାଉଛେଁ। ହଁ। ଏ ଘରୁ ଫୋନ୍ କଲେନ, ମୁଇଁ ଯାଉଛେଁ, କାମଟେ ଅଛେ, ହେଲା। ଠିକ୍ ଅଛେ, ଆମେ ଯାଉଛେଁ ସେନ। ହଁ। ଚାଲ୍। ତ ଦିଦି, 2 ଦିନ ହେଲା ମୋର୍ କୁକୁରା ନି ପାଇବାର୍, ଦେଖଲୁ କା ମୋର୍ କୁକୁରା କେନେ? କୁକୁରାର ଯୁଗ ମୁଇଁ ଅଛେ ଗାଁ ରେ, ଗାଁର। ମତେ କହି ଯାଉଛୁ କୁକୁରା, କୁକୁରା ବୋଲୁଛୁ ଯେ। ମୁଇଁ ତୋର୍ କୁକୁରାକେ ଦେଖିଥିନି, ତୋର୍ କୁକୁରା ଯୁଗିଛ ମୁଇଁ। ହଏ, ଠିକ୍ କହୁଛେ, ତୋର୍ ଭାଇ କାଏଁ ଜାନବା ରେ ବେଟା? ଚାଲ୍ ନୁର୍ମା ଚଉହାଡ଼େ। ତୁଇ କେନ୍ ଆଡ଼େ ନୁରି ଯା ତୁ ବୋଲେ, କେନ୍ ନି ଆସେ ନ ଗୋ। ତୋର୍ ମାଝିକେ ଦେଖିବୁ ରେ। ବୁଆ, ହେଟା କାଁ ଯେ ରେ ସେ? ହଁ ରେ। ଚାଲ୍, ଚାଲ୍, ଦେଖମା, ଚାଲ୍। ଚାଲ୍। ଏ, ଅଟକ ରେ, ଏ, ଅଟକ। ମରିଗଲା, ଖବରଟେ ବି ନି ଦେଲୁ ଗୋ ଜଣେ। ହେଁ? ଏଟା କୁକୁଡ଼ା ପଟେ ମରିଗଲା ଯେ ପଡ଼ା ମାନଙ୍କୁ ଡାକିଦେମି, 2 ଦିନ ଭୋଜି ଭାତ ଥିବୁ। ତ କେନ୍ତା କୁକୁରା ବୋ ହେଟା? କଲା କୁକୁରାଟେ ଲେକିନ୍। ମୁଇଁ ସେନେ ଦେଖିଥିନି ବୋ କଲା କୁକୁରାଟେ। ଠିକ୍ ଦେଖିଛୁ ନା ବୋ, କଲା କୁକୁରାଟେ ଲେକିନ୍। ଯୋ, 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 ନୁର୍ମା ଯୋ। ହଁ, ଯୋ, ଯୋ। ଚାଲ ସେ। ଚାଲ। କାଁ ହେଲା ବୋ, କାହିଁ ଯାଉଛ? ହେଁ? କତି କେନ୍ତା ନାଡ଼ ହେଇଯିବ? ନି ଜାନବାର୍ କାତି। କାଁ ହେଲା ବୋ, କାଁ ହେଲା? ତାର୍ କୁକୁଡ଼ା ମରିଯାଇଛେ ବୋ। ତୋର୍ କୁକୁଡ଼ା ମରିଯାଇଛେ? ତୋର୍ କୁକୁଡ଼ା ତ ବଞ୍ଚିଛେ, ମୁଇଁ ଏଛେନ୍ ଦେଖିଛି ନା, ତୁଇ ନାଡ଼ ହେଇଯାଇଛୁ। ଇବା କେନେ ଦେଖିଛୁ? ହେ ନା ଦେଖିଛେ, ହେ ନା। ବୁଆ, ଏଟା କାମ ଘର୍ ସରିଗଲା ନା ବୋ। ତୋର୍ କୁକୁଡ଼ା ମରିଗଲା ଯେ ତୁଇ ନାଡ଼ ହେଇଯାଇଛୁ? ହାଁ? ଆରେ, କୁକୁଡ଼ା ଗୁଟେ କଲେ ତୁଇ ନାଡ଼ ହେଇଯାଇଛୁ? ହଁ, ମାରିଦେଲୁ, ମାରିଦେଲୁ, ମାରିଦେଲୁ। କୁକୁଡ଼ା ମରିଛେ ନାଇଁ ହେଲେ ମୁଇଁ ବାଲ୍ ବଢ଼ାମି? ହଇ, ବାଲ୍ ବଢ଼ାମା ଇ? ହାଁ, ଦେଖି ନି ପାରବା, ଲାଣି ହେଇଛେ, ମରିଗଲା ରେ। ହାଁ? ବିଚରା କାନ୍ଦୁଛେ। ନାଇଁ ବୋ, ସୁଆର ଲାଗଲେ ବେଟା। ନାଇଁ ମରି ତୋର କୁକୁଡ଼ା ରେ ବେଟା, ମୁଇଁ ଏଛେନ୍ ଦେଖିକରି ଆଇଛେଁ, ଯୋଉ କୁକୁଡ଼ା ନୁର୍ମା ଯୋଉ, ଏନେ ବାଟେ ବାଟେ ଚରୁଥିଲା, ବୁଝଲୁ? ଚାଲ୍, ଚାଲ୍, ଯିମା, ଯିମା, ଚାଲ। ଆରେ ବୋ, ହେ ଦେଖିଛେଁ ବୋଲୁଛେ, ଆଉ ତୁଇ ବେକାର ବେକାର ଲାଡ଼ି ହେଇଦେଲୁ। ଆଉ ମୁଇଁ ତୋର୍ ସାଙ୍ଗେ ସାଙ୍ଗେ ମୁଇଁ ବି କାନ୍ଦୁଛେଁ। ଛି, ଇଟା ଏତେ ଏତେ ବାଲ୍ ଦେଖ ତ, 5 ବରସ୍ ଲାଗ୍ବା ଇଟା ବଡ଼ ବାଲ୍। ଚାଲ୍ ଯିମା, ଖୁଜମା ହେ କୁକୁଡ଼ାକେ। ଯୋଉ ତାହେଲେ। ଚାଲ, ଚାଲ। ଇଟା ଯେ ହଉ ଗୁଟେ ନେଇଯାଇଥିବା, ଖାଇ ଖୁଆ ଦେଇଥିବା। ଆମର୍ ପଡ଼ାନେ ତ ଚୋର୍ ମାନେ ବୁଲୁଛନ୍। ମୁଇଁ ବି ତ ଗୁଟେ ନିଜେ ଚୋର୍, କାଣା କହେମି। କିଏ ଗୁଟେ ଇଟା ପଡ଼ାର୍ ଯେ ହଉ ଦେଇଥିବା ମାରିକରି ଖାଇ ଆଉ ଗୁନ୍ଦଲେ ହଉଛନ୍ ଇଟା, ମତେ ହେନ୍ତା ଲାଗୁଛେ। କୁକୁଡ଼ା ତ ମୁଇଁ ଖାଇ ଦିଏଁ ଗା। ଓ କହିଦେସେଁ ବିଚରେ କାଁ କରି ହରିଆନ ହଉଥିବେ, ମରୁଛନ୍। ଏ ପିଲା, ଏ ଆସ ରେ, ଆସ, ଏ। ଆସ, ଗୁଟେ କଥାଟେ କହେମି, ଆସ। ଏ, ଏ, ଡାକୁଛେ ରେ। କିଏ ରେ? ଏ ଡାକୁଛେ। କାଁ ହେଲା ବୋ? ହଁ, ଚାଲ୍, ଚାଲ୍, ଚାଲ୍। କାଁ ହେଲା ବୋ, ଡାକୁଥିଲୁ ଯେ? ହଇ, ହଇ, କାଁ ଥିଲେ ବୋ? ଭାଇ, କାଁ ହେଲା, କୁକୁଡ଼ା ପାଇଲୁ କାଁ ବୋ? ଡାକୁଛୁ ଯେ, କହ କାଁ ହେଲା ଯେ, କହ, ଜଲଦି କହ ତ। ଇ କୁକୁଡ଼ାଟା ମୁଇଁ ଖାଇଛେଁ ବାବୁ। ବାକି କାଁ କରବ, ତମେ ଗୁର୍ଧୁ ପିଲା ଥିଲ, ପିଟା ପୁଟି କରବେ ବୋଲି ମୁଇଁ ନାଇଁ କହୁତେ, ହେଥିଲେ ତମକୁ ଡାକିନି, କମ୍ ପିଲା ହେଲେ, ହେଥିଲେ ତମକୁ ଡାକିକରି କହେନି। ହେଲା, କୁକୁଡ଼ାଟା ଯେନ୍ ଖାଇବାଟା ମୁଇଁ ଖାଇ ଦେଇଛେଁ, ଖରାପ ନାଇଁ ବାବୁ, ପଇସା ପତର ଯେତେ ହେବା ଦେମି, କାଁ କରବ? କାଁ ହେଲା ବୋ, କାଁ ହେଲା? ତାର୍ କୁକୁଡ଼ା ମରିଯାଇଛେ ବୋ। ତୋର୍ କୁକୁଡ଼ା ମରିଛେ? ତୋର୍ କୁକୁଡ଼ା ତ ବଞ୍ଚିଛେ, ମୁଇଁ ଏଛେନ୍ ଦେଖିଛି ନା, ତୁଇ ନାଡ଼ୋ ହେଇଯାଇଛୁ। ଇବା କେନେ ଦେଖିଛୁ? ହେ ନା ଦେଖିଛେ, ହେ ନା। ଏଟା କାମ ଘର ସରିଗଲା ନା ବୋ। ହଁ, ମୁଇଁ ଏଛେନ୍ ଦେଖିଛେ। ଆରେ କୁକୁର, ତୁଇ ନିଜେ ଖାଇ ଦେଇଛୁ ଆରୁ ଦୋରାନ କରୁଛୁ। ହଁ? ଚାଲ, ଏଟା ପିଟମା, ଚାଲ। ହଁ, ଚାଲ, ଚାଲ, ଚାଲ। ଏ ବାଗୋ, ଏ ବା, ଏ ବାଗୋ, ଏ ବା, ଏ ବା। ମାର ସାଲା। ଏ ବା।